ପିଲେ, ଜୟ ମା ସମଲେଇ। ତ ଦେଖମା ଇହାଦେ ଆମର୍ ଗାଁରେ ଆଜି ବିଶ୍ୱକର୍ମା ପୂଜା ହେଇଥିଲା। ପ୍ରତିଯୋଗିତା ରଖୁଛନ୍, ଡ୍ୟାନ୍ସ ପ୍ରତିଯୋଗିତା। ତ ଚାଲ, ମୁଇଁ ତମକେ ଗୁଟେ ଗୁଟେ କରି ସବକର୍ ଡ୍ୟାନ୍ସ ଦେଖାମି, ପ୍ଲସ୍ କେତେ ଭିଡ଼ ହେବେ, କେତେ କାଣା ହେବେ, ସବୁ ଦେଖାମି, ହେଲା। ଆଙ୍କରିଂ କରବାର୍ ଲାଗି ସୁରେନ୍ଦ୍ର ଆଉ ମତେ କହିଥିସନ୍। ତ ସୁରେନ୍ଦ୍ର କ୍ୟାମେରାରେ ଆଏସନ୍ ଆଉ ମୁଇଁ କ୍ୟାମେରା ଧରିଥିସି, ତ ମୁଇଁ କ୍ୟାମେରାରେ ଆସି ନାଇଁ ପାରେ। ଚାଲ ଦେଖମା ଆଗକେ। A few moments later. ଇ ବାବୁକେ କିଏ ନି ଜାନି? ଇ ବାବୁକେ ତ ସଭେ ଜାନିଥିବ। ଇଟା ହେଲେ ଆମର୍ କୋଚ୍। ଆମର୍ ପହେଲା ପ୍ରତିଯୋଗିତା ଥିସନ୍ ବର୍ଷା। ତ ବର୍ଷା ବି ଏନ୍ତା ନାଚସି ବୋଲିକରି ମୁଇଁ ନି ଜାନିଥି। ଦେଖ କେନ୍ତା ନାଚୁଛେ ଯେ ବର୍ଷା। ବର୍ଷା ନି ହେଲେ ବି ବର୍ଷା ହେଇଯିବା। Next. 2 ନମ୍ବର ପ୍ରତିଯୋଗିତା ହେଲେ ଇମାନେ, ଇମାନଙ୍କର ଡ୍ୟାନ୍ସ ଦେଖ, ଧୁମ୍ ମଜା ଲାଗ୍ବା। ତ ଇ ନନି ମାନଙ୍କର ପହେଲା ପରଫରମାନ୍ସ ଥିସି, ତ ଇମାନେ ଟିକେ ଲାଜେଇ ହେଇଯାଏସନ୍। ତାରପରେ ପଲେଇ ଆଏସନ୍ କୁରୁମାର ଆମର୍ କୁରୁମା ଭାଇ। ତାକର୍ ଡ୍ୟାନ୍ସ ଦେଖିକିରି ଆମର୍ ଯେତେ ବି ଅଡିଏନ୍ସ ଥିସନ୍, ସବୁ ପୁରା ଖୁସ୍। କୁରୁମା ଭାଇର ଡ୍ୟାନ୍ସ ତ ମତେ ବହୁତ ଭଲ୍ ଲାଗଲା। ତମକେ ମାନକେ କେନ୍ତା ଲାଗଲା ଯେ କମେଣ୍ଟରେ ସିଓର କମେଣ୍ଟ କର। ନେକ୍ସଟ। ତାରପରେ ପଲେଇ ଆସନ୍ ଆମର୍ ସୁରେନ୍ଦ୍ର ଆଉ ଦୈତାରୀ। ତ ଆଜିର୍ ଲାଗି ଏତ୍କି ନ, ଦେଖା ହେମା ଆଉ ଗୁଟେ ବ୍ଲଗ୍‌ରେ।